ଫ୍ରେଣ୍ଡସ୍, ଆଜିର୍ ମୋର୍ ଫେର୍ ଛୋଟ୍ଟେ ବ୍ଲଗ୍‌କେ ସବକେ ସ୍ୱାଗତ କରୁଛେଁ। ତ ଇଟା ଦେଖିକରି ଆପଣମାନେ ଭାବୁଥିବେ, "ବାଗୋ, ସକାଲୁ ସକାଲୁ ଅଣ୍ଡା ସାଙ୍ଗେ ରୁଟି ଖାଉଛନ୍ କେଁ କାଁ, ଅଣ୍ଡା ନାସ୍ତା କରୁଛନ୍ କେଁ?" ବୋଲୁଥିବେ। ବାକି ନାଇଁ ସେ ଫ୍ରେଣ୍ଡସ୍, ପହଲା ଦେଖିଲେ ତ ହେନ୍ତା ଲାଗୁଛେ, ବାକି ହେଟା ଆଲୁ ଏ। ତ ଦିଦି ଇଟା ବନେଇଥିଲେ ସକାଲୁ ସକାଲୁ ଗୋଲ ଗୋଲ ଆଲୁକେ ସିଝେଇକରି ମସଲା ସାଙ୍ଗେ କଷିକରି ଅଣ୍ଡା ବାଗିର୍ ଯେନ୍ଟା କି ଦିଶୁଛେ। ପହଲା ଦେଖିଲେ ଲୋକ୍ ଧୋକା ଖାଇଯିବେ, ପୁରା ଅଣ୍ଡା ଲେଖା ଲାଗୁଛେ। ତ ଏଇଟା ଚାହା ଟିକେ ଆଉ ଫେର୍ ବନେଇଥିଲେ ଟମାଟର ଖଟା ଟିକେ ଆଉ ହେଟା ଆଲୁ ରାନ୍ଧିଥିଲେ। ତ ଏଇଟା ମୁଇଁ ଖାଇଦେଲି ନା ନାସ୍ତା ପେଟି। ଆର୍ ଇ ଚାମଚଟା ଦେଖୁନ୍ ତ, ଏଇଟା କେନ୍ତା ଦିଶୁଛେ ଯେ ବଢ଼ିଆ ହେଇଛେ କେଁ? ଏଇଟା ହଉଛେ ପିତଲର ଚାମଚ। ଏଇଟା ଆଜ୍ଞା ଫେର୍ ଘାଏ ଘିନି ଆନିଛନ୍। ଫେର୍ ଘାଏ ବେଲେ କାଁ ଯେ ନିନିର୍ ଲାଗି ଆନିଥିନୁ, ପହଲା ଖିରି ଚଟାଲୁ ଯେ ଛୋଟ୍ଟେ ଏନ୍ତା ପିତଲର ଚାମଚ। ବେଲେ ସେଟା କାହିଁ ଗଲା, କାଣା ହେଲା ଯେ କେ ଜାନେ ହଜିଗଲା। ତ ଏଇଟା ଫେର୍ ଗୁଟେ ଆଜ୍ଞା ଘିନି ଆନିଛନ୍। ଆଉ ଏଇଟା ଆମର୍ ନନୀ ଆଇଲେ ସ୍କୁଲନୁ, ଆଉ ହେଟା ମୋର୍ ନନ୍ଦଟେ, ଆଉ ଏଇଟା ଆମର୍ ମଝିଆ ନିନି। ଆମର୍ ମଝିଆ ନିନିକେ ଦେଖିଦେଲେ ଆମର୍ ନନୀ ଯେନ୍ତି ଗୁଟେ ଡେଗି ଦେସି ଯେ ବୁଆଗୋ ନାଇଁ କହୁନ, ଏତେ ଔଷଧ, ସ୍କୁଲନୁ ଆଇଲେ କି ତାହାକେ ଧରସନ୍ ହିଁ ଧରସନ୍। ଆଉ ଇଟା ହେଉଛେ ବେଲା ଟାଇମ୍, ଆଉ ମୁଇଁ ପୁଡୁଛେଁ ବରି। ଆପଣମାନେ ଭାବୁଥିବେ ବରି କେଭେ ପକାଲେ ନାଇଁ ଦେଖାଲେ। ଆମେ ନାଇଁ ପକାବାର୍ ତେଲ୍ ଫ୍ରେଣ୍ଡସ୍, ଇଟା ମୋର୍ ଜେଠେନ୍‌ର ମା ଆନି ଦେଇଥିଲେ, ତାପରେ ପକାଲେ ନ। ତ ନୂଆ ବରି ଏ, ଚଟନି ଖାଇବାର୍ ଲାଗି ତ ବଡ଼ା ମିଠା ଲାଗ୍‌ସି, ହେତର ଲାଗି ମୁଇଁ ଇଟା ଭୁବୁର୍ ଥି ଚୁଇଲ୍ ଥି ଇଟା ପୁଡଉଛେଁ ଦେଖୁନ୍। ବେଲେ ଖାର୍ ଥି, ଭୁବୁର୍ ଥି ବେଲେ ଖାର୍ ଥି, ପୁରା ଜୁଏ ଥି ନାଇଁ ପୁଡନ୍, ପୁଡିଗଲେ କଲିଆ କଲିଆ ହେଇଗଲେ ମିଠା ନାଇଁ ଲାଗେ। ତ ଏନ୍ତା କିଏ ପୁଡାସନ୍ ମତେ କମେଣ୍ଟ କରିକିରି ବତାବେ। ଇହାଦେ ତ ସବ୍ ହିଟର ଆଉ ଗ୍ୟାସ୍, ବାକି ଇଥିର୍ ମଜା ଯିଏ ଖାଇଛନ୍ ସେ ଜାନବେ। ତ ଏଇଟା ପୁଡେଇକିରି ଥୁଇଦେଲି। ଆଉ ଆଜକା ନିନିର୍ ଲାଗି ବନେଇଥିଲା ଦେଖୁନ୍, ମଟର ଆଉ ଆଲୁ ଦୁଇଟା ପୁଡେଇ ଦେଇଥିଲୁ ଚୁଲ୍ହି ଖାଇବା ବୋଲିକିରି, ବାକି ଆମର୍ ମ୍ୟାଡମ୍ କେନ୍ତା କଲେ, ସବୁକେ ଉକଲେଇ ଦେଲେ, ନାଇଁ ଖାଇଲେ। ଆଉ ଇଆଡ଼େ ଦେଖୁନ୍ ମା ବାଟୁଛନ୍ ସିଲା ଚଟନି, ପୁରା ଦେଶୀ ଷ୍ଟାଇଲ୍ ଥି, ଲେସୁନ୍, ଶୁଖା ମିର୍ଚା, ନୁନ୍ ଆଉ ବରିକେ ଦେଇଦେବେ। ଇ ଚଟନି ଏନ୍ତା ବାଟସନ୍ ଆଉ ଦଧରା ହିଁ ବାଟସନ୍, ଟିକେ ଟିକେ ଦଧରା ଥିସି ବରି, ଆଉ ହେନ୍ତା ବାଟଲେ ବରି ଚଟନି ବଢ଼ିଆ ଲାଗ୍‌ସି। ବାକି ପଖାଲ୍ ଥି ଖାଇଲେ ଜହମାଲ୍ ଲାଗ୍‌ସି। ହେଲେ ଆଜ୍ ଆମର୍ ଘରେ ପଖାଲ୍ ନି ବନେଇ, ଆଜ୍ ଆମେ ଭାତେ ଖାଏମୁ। ତ ଏଇଟା ବାଟି ଦେଲି ନ ମା ବରି ଚଟନି, ଆଉ ମୁଇଁ ବାଢ଼ୁଛେଁ ଭାତ୍। ଆଉ ଆଜ୍ ବଢ଼ିଆ ଲାଗଲା ପୁରା ବରି ଚଟନି ଖାଇକରି। ଆଉ ଏଇଟା ହଉଛେ ସନ୍ଧ୍ୟା ଟାଇମ୍। ଏଇଟା ଆମର୍ ନନୀ ଖେଲୁଛେ ତାର୍ ଦିଦି ମାନକର୍ ସାଙ୍ଗେ, ଆଉ ମୁଇଁ ହେଟା ବୁତରେଇଛେଁ, ସରି, ବୁତରେଇଛେଁ ବୋଲଛେଁ, ମୁଇଁ ହେଟା ସିଝାମି ମଟର ଚନା ଗୁଡ଼ାଦୁ। ହେଟାକେ ବସେଇଦେଲି, ଆର୍ ଇଟା ଆମର୍ ନନୀ ଦେଖୁନ୍ ଝାଏରେ କରୁଛେ, କପଡ଼ାକେ ଢାପି ହଉଛେ ଆର୍ ଫେର୍ ଅଡ଼େଇକରି ଦେଖୁଛେ। ତ କାଁଥିର୍ ଲାଗି ସିଝାଲି ମଟର ଚନା ଦେଖୁନ୍, ଆଜ୍ଞାଙ୍କର୍ ଲାଗି ଭାଜି ଦେଇଛେଁ ମୁରହି, ଇଟା ହଉଛେ ମୁରହି ଖିଆ ବତର୍। ମୁଁଫଲି ଗୁଡ଼ାଦୁ ଉଛଲାଲି ଆଉ ମୁରହିକେ ଇଟା ଭାଜି ଦେଲି। କେତେ ମୁରହି ଖାଏସନ୍ ଆମର୍ ଆଜ୍ଞା ନି? ହେ ଦେ ଆମର୍ ନନୀ ଦେଖୁନ୍ ଭିଡିଓକେ ଦେଖିକିରି କେନ୍ତା କରୁଛେ। ତ ଆମର୍ ନନୀର୍ ହସି ଭଲ୍ ଲାଗୁଛେ ବେଲେ ପ୍ଲିଜ୍ ବ୍ଲଗ୍‌କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଟିକେ କରିଦେବେ। ଆଜ୍ଞା ଖାଉଛନ୍ ମୁରହି ଆଉ ଆମେ ଦୁଇ ମା ଝି ବନଉଛୁଁ ବ୍ଲଗ୍। ରହିଲି, କଥା ହେମା ଆର୍ ଗୁଟେ ବ୍ଲଗ୍‌ରେ, ହେତେବେଲେ ଲାଗି।